ସୋ ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, କେନ୍ତା ଅଛ ସମସ୍ତେ? ଉମ୍ମିଦ କରୁଛେଁ ସମସ୍ତେ ବଢ଼ିଆ ଏକା ଥିବ ଆଉ ମୁଇଁ ଭଲ ଅଛେଁ। ତ ଫେର୍ ଥରେ ଆମର ଆଉ ଗୁଟେ ମିନି ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ତ ଆଜି ସକାଲୁ ସକାଲୁ ପ୍ରୀତିକେ ଆଉ ଶ୍ରୁତିକେ ବାଇକ୍‌ରେ ଗୁଟେ ରାଉଣ୍ଡ ବୁଲେଇ ସାରିଲା ପରେ ଆମେ ତିନି ଭାଇ ବାହାରଲୁ, ପିଣ୍ଟୁ, ମୁଇଁ ଆଉ ସୁଶାନ୍ତ ଦାଦା ହେଇକରି ଆମର ଗାଁରୁ 20 କିଲୋମିଟର ଦୁରିଆରେ ଥିବା ମେହେନା ମହୁଲପାଲିକେ କାମ କରବାର୍ ଲାଗି। ଯେହେତୁ ଶ୍ରାବଣ ମାସ ବି ସରିଗଲା ଆଉ ଆମର ପହଲାରୁଆ ମାନେ ବି ସରିଗଲା, ତ ଏବେକା ଘରେ କିଛି ହେନ୍ତା କାମ ନାଇଁନ। ତ ଘରେ ବସି ବସି ବୋରିଂ ହେବାର ଅପେକ୍ଷା କେନୁ ଯାଇକରି ଗୁଟେ ଦିନେ 300 ଟଙ୍କା କମେଇ ଆନବାଟା ବହୁତ ବଡ଼ କଥା ହେ। ଆଉ ଜାନିଛ, ହେନ୍ତି ବି ଆମର ଗାଁ ଗହଳିରେ କାମ କବାର୍ ଟିକେ ନାଇଁ ମିଲେ, ତ ଯେତେବେଲେ କାମ କବାର୍ ମିଲୁଛେ ଯାଇକରି କାମ କବାର୍ କରବାର୍ କଥା। ତ ଦେଖୁନ୍ ଦେଖୁନ୍, ଆମେ ଏଇଟା ଅରିଗାଁର ଜୋର ତକ୍ ବି ପଲେଇ ଆସ୍ନୁ। ଆଉ ଜାଣା ବି କହ ଭାଇ, ବର୍ଷା ମାସେ ଆମର ଖେତ ଖଲା, ପାହାଡ଼ ପର୍ବତ, ନାଲ ନଲିଆ ରୋଡ ରାସ୍ତା, ତାର ଭ୍ୟୁ ଗୁଟେ ବହୁତ ସୁନ୍ଦର ଥିସି ଭାଇ, ଦେଖବାର୍ ଲାୟକ ଥିସି। ବାକି ମାସେ ଏନ୍ତା ନଜାରା ଦେଖବାଟା ସପନା ହେ। ସୋ ଫାଇନାଲି ଆମେ ମହୁଲପାଲିକେ ବି ପହଞ୍ଚି ଯାଏସୁଁ। ଆଉ ମହୁଲପାଲିକେ ପହଞ୍ଚିଲା ପରେ ଆମର ମାଲିକ ଖୁସି କରି ଆମକୁ ବାଦାମ ଦୁଇ ପ୍ୟାକେଟ ବି କିନି ଦେସନ୍। ତ ଫ୍ରିରେ ଖାଇବାଟା ପାଇଲେ କିଏ ଛାଡ଼େ? ତ ବାଦାମ ଖାଇ ସାରିଛୁ କି ନାଇଁ ଖାଇ ସାରିଛୁ, ତାର ବାଦ ବହୁତ ବଡ଼ ଅଟୋଟେ ଦେଖବାର୍ କେ ମିଲିଗଲା, ଯେନ୍ ଅଟୋ କି ବିନକା ଆଡ଼େ ଯାଉଥିଲା। ଆଉ ଆଜିକା ବହୁତ ଦିନ ବାଦ ଭାଇ ଫେର୍ ଘାଏ ଅଟୋ ଦେଖବାର୍ ଚାନ୍ସ ମିଲିଗଲା। ଆଉ ସତ୍ କଥା କହବାର୍ ଗଲେ ବାଦାମ ଖାଇଲା ପରେ ଏତେ ଖୁସ୍ ନାଇଁ ଲାଗିଥିବା ଭାଇ, ବାକି ବହୁତ ଦିନ ବାଦ ଅଟୋ ଦେଖଲା କି ଯେତେ ଖୁସ୍ ଲାଗଲା ଯେ। ତାପରେ ପଲେଇ ଆସୁ ଆମେ ଆମର କାମ ସାଇଟ୍‌କେ। ଆଉ ଇଟା ହଉଛେ ସେଇ ଘର ଭାଇ, ଯେନ୍ ଘରେ କି ଆଗରୁ ବି ଆମେ କାମ କରିଥିଲୁ, ଆଉ ଆଜିକା ବି ଇ ଘରେ ଏକା କାମ ହେବା। କାମ ସାଇଟ୍‌କେ ପହଞ୍ଚୁନ୍ ସାର୍‌କେ ମତେ ପଡ଼ି ଯାଏସି ବାଏଲ୍ ବୁହିବାର ଡ୍ୟୁଟି, ତ ମୁଇଁ ବି ବିନା ଟାଇମ୍ ୱେଷ୍ଟ କରି ବାଏଲ୍ ବୁହିବାରଟା ଷ୍ଟାର୍ଟ କରିଦେସି। ଏତ୍କି ତ ମୁଇଁ ଭଲସେ ଜାନିଛେଁ ଯେ ଦୁନିଆରେ ବଞ୍ଚବାର୍ କେ ହେଲେ ଆମକୁ କାମ କରବାକେ ଏକା ପଡ଼ବା। ସେଥିଲାଗି ମୁଇଁ କେବେ କେନ୍ସି କାମକେ ଛୋଟ କି ବଡ଼ ବୋଲି ନାଇଁ ଭାବେ। ଯେନ୍ କାମ ବି ଯେତେଲେ ମିଲସି ସେ କାମ ଏକା କରସି। ଆଉ ଆମେ ହଉଛୁ ଭାଇ ଖଟିଖିଆ ଲୋକ୍, ଖଟଲେ ଯାଇକରି ଖାଇବାକେ ମିଲସି ଟାଇପ୍‌ର। ବାକି ଏତେ ଦିନ ଲେବର କାମ କରି କରି ଭଲସେ ଏହସାସ ହେଇଗଲାନ ଯେ ଲେବର କାମ କରି କରି କେବେ ବି ଭବିଷ୍ୟତ ଗଢ଼ି ନାଇଁ ହୁଏ। ବାକି କାଁ କର୍ମା ଭାଇ, ଭବିଷ୍ୟତର କଥା ପଛେ ଅଛେ, ବାକି ଏବେକା ପରିସ୍ଥିତିକେ ଠିକ୍ କରବାର୍ ଲାଗି କାମ କରବାରଟା ଜରୁରୀ ହେଇଯାଉଛେ। ସୋ ଫାଇନାଲି 25 ଗାମଲା ବାଏଲ୍ ବି ବୁହିବାର ସରିଗଲା। ଆଉ ଆଜିକା ମତେ 25 ଗାମଲା ବାଏଲ୍ ବୁହିବାକେ ଘଣ୍ଟେ ଲାଗିଗଲା ଭାଇ, କାଏଁ ଯେ ବୋଇଲେ ଆଜିକା ବାଏଲ୍ ଟିକେ ଧୁରିଆରୁ ବୁହିବାକେ ପଡୁଥିଲା। ବାଏଲ୍ ବୁହିବାଟା ତ ବହୁତ ବେଲୁ ସରିଗଲାନ, ଏବେ ଖାଲି ସିମେଣ୍ଟ ତିନ୍ ବକେଟ ଆନିକରି ମସଲା ମିଶାବାର କାମ ଖାଲି ବାକି ରହେଲା। ଆଉ ଇନକେ ଆମେ ମାର୍ବଲ ପ୍ଲେଟ୍ ବସାବାର କାମରେ ଆସିଥିଲୁ। ଆଉ ମାର୍ବଲ ପ୍ଲେଟ୍ ବସାବାର କାମରେ ଭାଇ ହେତେ ଭିଡ଼ ନାଇଁ ଥାଏ। ଯଦି ସକାଲୁ ତୁମେ ଯେନ୍ତା ସେନ୍ତା ମସଲା ଯଦି ମିଶେଇ ଦେଲ ତ ପରେ ବହୁତ ଟାଇମ୍ ମିଲି ଯାଏସି, ଆରାମସେ ବସିଥିଲେ ବି ଚଲସି। ତ 10 ମିନିଟ୍ କାମ କରି ସାରିଲା ପରେ ଫାଇନାଲି ଆମର ମସଲା ବି ହେଇଯାଏସି ରେଡି। ତ ଏବେ ଆଉ ହେନ୍ତା କିଛି କାମ ନାଇନ, ତ ଏବେ ଆରାମସେ ବସିକରି ଭାଇ ଟିକେ ରେଷ୍ଟ ନେଇ ହେବା। ଦେଖୁନ୍ ଦେଖୁନ୍, କାମ କଲା ବେଲକେ କେତେବେଲେ 1:30 ବାଜି ଯାଏସି ଆର୍ ଆମର ଖାଇବା ଟାଇମ୍ ହେଇଯାଏସି, ଆମେ କିଏ ଜାନି ବି ନାଇଁ ପାରୁ। ତ ସମସ୍ତେ ମିଶିକରି ଆମେ ଉପରକେ ଯାଏସୁଁ ଖାଇବାର୍ ଲାଗି। ତ ଇନେ ଆମେ କାଣା କାଣା କାମ କରିଛୁଁ, ଚାଲ ତମକୁ ଭଲସେ ଦେଖଉଛେଁ। ତ ଦେଖି ପାରୁଥିବ, ଇନେ ଯାହା ବି ସବୁ ପ୍ଲେଟ୍ ଲାଗିଛେ, ଇ ସବୁ କାମ ଆମେ ଏକା କରିଛୁଁ। ତ ତୁମର ବି ଯଦି କାହାର କାହାର କାମ କରବାର ଅଛେ, ପ୍ଲେଟ୍ ବସାବାର ଅଛେ, ତ ଭାଇ କଣ୍ଟାକ୍ଟ କରବ, କମେଣ୍ଟ କରବ। ତାପରେ ଆମର ଖାନା ବି ପଲେଇ ଆସସି। ଆଉ ଆମେ ଯେନ୍ ଜାଗାରେ କାମ କରୁଥିସୁଁ, ହେଇ ଜାଗାରୁ ହୋଟେଲ ବି ବେଶୀ ଧୁରିଆ ନାଇଁ ଥାଏ, ବାକି ଆମେ କଧରି କରି ହୋଟେଲକେ ଖାଇ ନାଇଁ ଯାଉଁ ଆଉ ପାର୍ସଲ ଧରି ଆସୁ। ତ ଖାନାରେ ଆଜି କାଣା କାଣା ହେଇଥିଲା ବୋଇଲେ ଭାତ, ଡାଲି, ତରକାରୀ ଆଉ ଆଲୁ ଭର୍ତ୍ତା। ସେ ଜାଣା ବି କହ ଭାଇ, କାମ କରି ଆସିଥିବ ଆଉ ସମସ୍ତେ ମିଶିକରି ଗୁଟେ ନ ବସିକରି ଭୋଜି ଖାଇଲା ଟାଇପ୍‌ର ଖାଇଲେ ବି ତାର ବି ଗୁଟେ ଅଲଗା ଲେଭେଲର ମଜା। ତ କାଣା ଆଉ କହେମି ଭାଇ, ଏତ୍କି ଥିଲା ଆଜିର ଭ୍ଲଗ୍। ଆଉ ଆଜିର ଭ୍ଲଗ୍ ଯଦି ତମକୁ ଟିକେ ଅଧେ ଭଲ୍ ଲାଗିଥିବା ତ ପ୍ଲିଜ୍ ଭାଇ ଭିଡ଼ିଓକେ ଲାଇକ୍ କରି ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ ଆଉ ତୁମର ଭଲ୍ ପାଇବାର ଆଉ ସପୋର୍ଟ ଦେବ। ତ କାଲକେ ମିଲମା ଆଉ ଗୁଟେ ପ୍ୟାରା ସା ଭ୍ଲଗ୍‌ରେ। ତ ତବ ତକ୍ କେ ଲିଏ ବାଏ ବାଏ, ଜୟ ହିନ୍ଦ, ବନ୍ଦେ ମାତରମ୍।